ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ଆଜି ମୋର୍ ନୂଆ ବ୍ଲଗ୍କେ ଫେର୍ ଆପଣଙ୍କୁ ସ୍ୱାଗତ କରୁଛେଁ। ଦୀର୍ଘ 2 ମାସ ପରେ ପିଲାମାନଙ୍କର ଲାଗି ଖୋଲିଛି। ତ ଆମେ ପୁରା ରେଡ଼ି ହେଲୁନୁ ସ୍କୁଲ ଯେହେତୁ। ଏଇଟା ଚା ଆଉ ବିସ୍କୁଟ ଟିକେ ପଲେଇ ଆସଲେ। ଏତେ ସକାଳୁ ତ କିଛି ଖାଇବାର୍ ଲାଗି ଇଚ୍ଛା ନାଇଁ ଲାଗେ। ଟିକେ ଖାଇ ଦେଇକରି ଆମେ ଫେର୍ ବାହାରମା ତାମାନେ। ଦେଖ, ସକାଳୁ ସକାଳୁ ବର୍ଷା ଆରମ୍ଭ ହେଇଗଲାନ ସେ। ଆଜି ମର୍ଣ୍ଣିଂ ସ୍କୁଲ ହେ, ବର୍ଷା ଆରମ୍ଭ ହେଇଗଲା। କେନ୍ତା କରି ଯିମା ଯେ। ତ ଫାଇନାଲି ଆମେ ରେଡ଼ି ହେଇଗଲୁ ସ୍କୁଲ ଯିବାର୍ ଲାଗି। ମୁଇଁ ବି ରେଡ଼ି, ଏଟା ମଞ୍ଜୁ ବି ରେଡ଼ି ହେଇଗଲେନ। ଆଉ ଚାଲୁନ୍ ଯିମା। ସ୍କୁଟି ଚାବି ଲାଗିଛି। ମୌସୁମୀ ପୁରା ସକ୍ରିୟ ଭଳିଆ ଲାଗୁଛି। ରେନିକୋଟ ନେଇଛ କି ନାଇଁ? ରେନିକୋଟ ନେଇଛ ତ? ଠିକ୍ ଅଛି। ତ ଚାଲୁନ୍ ଫ୍ରେଣ୍ଡସ୍, ଏବେ ବାହାରିଲେ ମୁଇଁ ବି। ଫାଇନାଲି ସ୍କୁଲ ପହଞ୍ଚିଗଲି। ଆଉ ସ୍କୁଲକେ ଆସଲା ପରେ କାଲି ଯେନ୍ ଆପଣଙ୍କର ଝଡ଼ ତୁଫାନ ହେଇଛେ, ଆଉ ଯେନ୍ ସଫା ସୁତୁରା କରିଛୁଁ, ବର୍ଷା ବି ରାତିରେ ବହୁତ ହେଇଛେ, ଆଉ ପୁରା ସବୁଆଡ଼େ ପତର ଫତର ପଡ଼ିକରି ଫେର୍ ପୁରା ଅସନା ଟାଇପ୍ର ହେଇଯାଉଛି, ହେଇଯାଇଛି। ପୁରା ସବୁଆଡ଼େ ପାନି ପାନି, ଆରୁ ରୋଡ଼ ରାସ୍ତା ପୁରା ବି ଏଇଟା ହେଇଗଲାଣି। ଦେଖ, ପିଲାମାନେ ଦୁଇ ତିନିଟା ଜଷ୍ଟ ଆସିଛନ୍, ତାମାନେ ୱେଟ୍ କରୁ। ଟାଇମ୍ ହେଲା ପରେ ବି ପିଲା ଯେହେତୁ ବର୍ଷା ହଉଛି, ପିଲା ନୁହେଁ ଆସନ୍ତେ। ଆଜି ଯେନ୍ ଭଳିଆ ପାଗ କରିଛେ, ବର୍ଷା ଛାଡ଼ବା ଭଳିଆ ତ ମତେ ନାଇଁ ଲାଗବାର୍ ତାମାନେ। ବର୍ଷା ଛାଡ଼ଲା ଯେନ୍ତା କି ଦେଖୁନ୍, ପିଲାମାନେ ଆସି ବସଲେନ ଏକା। ପୁରା ପାଖକେ ପଳେଇ। MDM ଖାଉଛନ୍ ଏଟା ପିଲା। ଆଉ MDM ସରଲା ପରେ ଆଜି ଦିନର ଆମର୍ ଗୁଟେ ଦିନର ମାନେ 10:30ରେ ଛୁଟି ହେବା କଥା, ହେଇଯିବ। ପିଲା ସ୍କୁଲରୁ ଗଲା ପରେ ତାପରେ ଆମର ବି ଆଜି ଗୁଟେ ଦିନର ଡ୍ୟୁଟି ସରବା। ତ ପିଲା ଯାଇ ସାରିଲେ, ମୋର୍ ଲାଷ୍ଟ କାମ ମୁଁ କରିଦେଲି, ଆଉ ମୁଇଁ ବି ଯାଉଛେ। ଚେଷ୍ଟା କଲି। ଆପଣ ତାର୍ ଉପରେ କମେଣ୍ଟ କରିବେ। ଫିର୍ ନେକ୍ସଟ ବ୍ଲଗ୍ରେ ଦେଖା ହେବା। ସେତ୍କି ବେଲେ ତକ୍ ରହୁଛେ। ଧନ୍ୟବାଦ। ସ୍କୁଲରୁ ଘର ଅଭିମୁଖେ ବାହାରିଲି।